ଏ ମା, ଏ ମା, ମୋର୍ ସେ 3 ନମ୍ବର ମେହେରିକେ ଦେଖଲ କେଁ? ଏ ବାଟ ବୁଲି ଯାସି ବଲି କର କେନ୍ ବାଟେ ଦେଇଛେ। ମୁଇଁ ରଜା ଘରନୁ କାମ କରି କରି ଆଇଲି, କେତେ ଔଷଧି କରି। ବଲେ ମୋର୍ ଚନ୍ଦ୍ର ବଦନ ହଲହଲିକେ ଦେଖିମି ବଲି କରି। ଏଇ ବାଟ ଦେଖୁଛେ ଯେ ଗୋ ମା, କପାଟକେ ମେଲା କରି ଦିଛେ। ଆର୍ କେନ୍ ବାଟ ଦେଇଛେ ଯେ ରେ ବୁଆ, ଏ ଯଶୋଦା, ତାର୍ ଦିନେ କେ ମୋର୍ ଦିନେ କେ। ହଁ, ମୋର୍ ଭାଗ୍ୟରେ ବି ମା କେତେଟା ଘଟୁଛେ ମୁଇଁ ବି ନି ଜାନବାର୍। ଗୋଟେ ଛାଡ଼ି କର, ଦୁଇଟା ଛାଡ଼ି କର, ତିନ୍ ତିନ୍ଟା ମେହେରି ବିହା ହେଲି। କେନ୍ ବି ମୋର୍ ହିତର୍ ନାଇଁ ଥିବା ନେ ଗୋ ମା ମାନେ। ଯାକେ କାକେ ସେନ, ପାଉଡର, ଶାଢ଼ୀ ସବୁ ଘିନି ଦଉଛେ। ହେଲେ ମୁଇଁ କେଥିର୍ ଲାଗି ମତେ ବାକୁଛନ୍ ଯେ ମୁଇଁ ବି ନି ଜାନେ। ପହେଲା ଗୋଟେ ବିହା ହେଲି ଯେ ନେଇ କେ, ସେ ଜୁଲି ହୋ ଜୁଲି। ଇ କୋଦମେଡ଼ା ସେ ପିକଅପ୍ ଚଲାସି ଯେ, ଏ ଶାନ୍ତାନୁ ସଙ୍ଗେ ଭାଗି ଗଲା। ଡ୍ରାଇଭର ମେହେରି ଦରକାର ତାକେ। ଆର୍ 2 ନମ୍ବର ନେ ଗୋଟେ ବିହା ହେଲି ଯେ, ମାଷ୍ଟର ମୁନୁଷ କରମି କହିଲା। କେ ମାଷ୍ଟର ଜାନସ? କ୍ୟାସିଓ ମାଷ୍ଟର। ଆମର ସେ ତେଜୁ ଦାଦା କ୍ୟାସିଓ ମାଷ୍ଟର ସଙ୍ଗେ ଫେରାର ହେଇଗଲା। ତାର୍ ମୁଇଁ ଆର୍ ଦମ ଧରି କରି ରହି ନି ପାରେ ରେ, କେତେଟା ମେହେରି ଆନୁଥିବ। ତମର ଗାଁନେ ମିଲବା ବେଲେ ଗୋଟେ କା ସେଟିଂ କରି ଦେଖସି। ଜୁଲି ଛାଡ଼ି ଗଲା ମତେ ଲୋ, ମିଲି ଛାଡ଼ି ଗଲା ମତେ। ଜୁଲି ଛାଡ଼ି ଗଲା ମତେ ଲୋ, ମିଲି ଛାଡ଼ି ଗଲା ମତେ। ଭଲରେ ଭଲରେ, ଭଲରେ ଭଲରେ ନ ହେଲେ ମୋ କଥାରେ। ପୋତଳ ଭାଙ୍ଗିବି ଆଜି ଟାଙ୍ଗି ପଡ଼ାରେ, ପୋତଳ ଭାଙ୍ଗିବି ଆଜି ଟାଙ୍ଗି ପଡ଼ାରେ। ଏ ହଲହଲି, ଯେନ ଥିଲେ ବି ଜଲଦି ଆରେ, ମୁଇଁ ଆର୍ ଦମ ଧରି କରି ରହି ନି ପାରେନ। ମୋର୍ ଗୋଡ଼ ହାତ ମାନେ ବିନ୍ଧା ବିନ୍ଧି କଲାନେ, ରଜା ଘର କାମ ଯେନେ କରସି ସେ ଜାନସି। ମୋର୍ ଟକର ଛାଡ଼ି ଯାସି 24 ଘଣ୍ଟା କାମ କରି କରି। ହଏ ରେ, ହଏ ରେ, ହଲହଲି। ଘରକେ ମେଲା କରି ଦିକର କେନ୍ ବାଟ ଭୁଲି ଯାଇଛୁ ରେ? ମୋର୍ ଯେ କୁଥଲ କୁଥଲ ସମ୍ପତ୍ତି ଅଛେ ଆର୍ ଦେଖନୁ, ଘରକେ ମେଲା କରି କର ବୁଲୁଛେ। ଏ ମା, କେ ହେଲା ଯେ ଗୋ ଆଣ୍ଟି ଆଣ୍ଟି ଡାକୁଛ ଯେ? ଏ ମା, କେ ହେଲା ବଲସି? ତତେ ଛନାକ ନାଇଁ ଦେଖିଲେ ମୋର୍ ଦିଲ ଘବରେଇ ଯାସି ରେ ହଲହଲି। ତୁଇ ପରା ମୋର୍ ଜୀବନ ଏ, ତୁଇ ମୋର୍ ଧନ ଏ, ତୁଇ ମୋର୍ ତନ ଆର୍ ତୁଇ ମୋର୍ ମନ ଏ। କାଏଁ ଯାଇଥିଲି ଜାନିଛ? କେନ୍ତି ଯାଇଥିଲୁ ରେ ଘର? ଚିଙ୍ଗରି ଘରକେ ତ ଯାଇଥିଲି ଗୋ। ଚିଙ୍ଗରି ଘରକେ? ହଏ। ମୁଇଁ ଭାବୁଥିଲି ଯେ ସେ ନକ୍ତିଗୁଡ଼ାର ବିଜୁ ଘରକେ ଯାଇଛୁ କେ ବଲି କରି। ଆଚ୍ଛା, ହେଲେ ଆମର ଟାଙ୍ଗରିପଡ଼ାର ସେ ଚିଙ୍ଗରି ଘର ଯିରେଲୁ। ହଏ, ଘରକେ ଯାଇଥିଲି। ହେତେ ହେଲେ କେ ତୋର କେ କାମ ଥିଲା ନି? ଏ ମା, ଟିଭି ଟିକେ ତ ଦେଖି ଯାଇଥିଲି ଗୋ। ଦଉଥିଲୁ। ହେଲେ କେନ୍ଟା ଦଉଥିଲା ହେତି? ସିରିଏଲ କି ଫିଲ୍ମ? ଏ ମା, ତୋରି ପାଇଁ ମୋରି ପାଇଁ ଲାଗିଥିଲା ଗୋ। ଏନ୍ତା ହେଲେ ତ ଇଟା ଓଡ଼ିଆ ଫିଲ୍ମ ଦେଖି ଯାଇଥିଲୁ। କେନ୍ସେ ଗୋ ସିରିଏଲ ଲାଗିଛେ ତରଙ୍ଗନେ? ତରଙ୍ଗ ସିରିଏଲ ତୋରି ପାଇଁ ମୋରି ପାଇଁ। ହଏ। ହେତି ନା ତ ବନା ରୋମାଣ୍ଟିକ ଗୀତ ଅଛେ ରେ। ହଏ। ଏନ୍ତା ହେଲେ ଡ୍ୟାନ୍ସ ଗୋଟେ ଥର କରି ଦେଖୁଁ। ଚାଲ ଗୋ। ହଁ। କର, କର ରେ ନନୀ। ଆହା, ଦେଖ, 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 ଦେଖ। ତୋର ଲାଗି ମୁଇଁ କେତନି କେତେ ସାମାନ ଆନିଛେ। କାଣା ଆନିଛ ଗୋ? ଆର୍ ଅଲଗା ଲୋକ୍ ଠାନେ ନି ପଲାବୁ। ପାଉଡର ଆନି ଦିଛେ। ଲିପଷ୍ଟିକ ଆନି ଦିଛେ। ମାଚିସ୍ ଆନି ଦିଛେ। ଚୁଇ ଧରବା ଲାଗି, ବିଡ଼ି ପିଇବା ଲାଗି ଦିଛେ। ଦାଢ଼ି ଡରା ହେଲେ ଖୁରାବୁ ବଲି କରି ସୁପର ମ୍ୟାକ୍ସ ପଟି ଆନିଛେ। ଆର୍ ତୋର ଚୁଇର ଯେନ୍ଟା ସବୁଦିନ ଘସୁ ଦେମି କେ, ଲୋକର ଘରକେ ମାଗି ବୁଲସୁ, ଘୋଡ଼ା ଖୁବ୍ ବି ଆନିଛେ। ବଜରଙ୍ଗ ବଲି ଛାପ। ବେଡ଼ି ଲାଜୁଛେ। ଚାଲ, ଚାଲ ଗୋଟେ ଡ୍ୟାନ୍ସ ହି ଜୋରେ ନନୀ। ତୋରି ଅଧେ କି ମୋରି ଅଧେ, ମୁଇଁ ବି ଥାକି ଥକା ଗଲି ନ ବଲୁ। ହଏ, ହଏ, ରଜା ଘର କାମ ଯେନ୍ କରସି ସେ ଜାନସି। ରଜା ଘରେ କାମ କରି ମୋର୍ ଦିନ ଯାଉଛେ, ଭୁକେ ସୁସେ ଗୋଡ଼ ହାତ ମୋର୍ ଥରି ଉଠୁଛେ। ରଜା ଘରେ କାମ କରି ମୋର୍ ଦିନ ଯାଉଛେ, ଭୁକେ ସୁସେ ଗୋଡ଼ ହାତ ମୋର୍ ଥରି ଉଠୁଛେ। ଖରା ଖରା ବି ହେଲା ଗରମି, ଗରମି, ଗରମି। ପାସିଆ ଝାଡ଼ମି, ଝାଡ଼ମି, ଝାଡ଼ମି। ଖଟାରେ ଗଲେ ଗଲେ। ପାସିଆ ଝାଡ଼ମି, ଝାଡ଼ମି, ଝାଡ଼ମି। ଖଟାରେ ଗଲେ ଗଲେ। ଏ ହଲହଲି, ପାତି ବସା ମୁଠେ ଗଛେ ବଏଲେ ଦେ, ମୋର୍ ପେଟ୍ ଜଲି ଗଲାନ। ଏ ମା, ତମେ ଆଜି ଶୁଖୁଆ ପୋଡ଼ି କରି ରଖିଛେଁ। ଶୁଖୁଆ ଭଜା। ପୋଡ଼ା, ଶୁଖୁଆ ପୋଡ଼ା ତ। ଓଏ ଗୋ। ହେଟା ମକେ ଖୋପିରି, ଆନ, ଆନ, ଆନ। ଆନୁଛେଁ ଗୋ। ବସି ଲଗେ ହେ। ଦିଛେ। ଯେନ୍ ମାନେ ଯେନ୍ ବ୍ୟବହାର ନି କରସତ୍ କେ ସେଣ୍ଟ, ହେଟା ଇଥିନୁ ବନସି। କେତେ କେତେ ଟଙ୍କା କମେସି ଯେ ମୁଇଁ ସୁନା ଜାନସି ନେ। ନାଇଁ, ହେଟା କଥା ନାଇଁ କହ ଗୋ। ଫକ୍ ଫକ୍ ସେଣ୍ଟ ଇଟା। ବୁଝଲୁ? ଯେ ହଏ ରେ ହଲହଲି। କାଣା ଗୋ? ତୋର ସୁଭଦ୍ରା ଯୋଜନା ପଡଲା ନେ କି ନି ରେ? ଏ ମା, ହେଟା ତ କେତେ ଦିନେ ପଡଲା ଗୋ। ସମ୍ବଲପୁରୀ ଶାଢ଼ୀ କିନମି ବୋଲି କରି ହେଟା ରଖିଛେଁ। ଏ ବା, ସମ୍ବଲପୁରୀ ଶାଢ଼ୀ ଘିନବୁ? ହଏ ଗୋ। ମୁଇଁ ତ ତୋକେ ଦୁର୍ଗା ପୂଜା, ଲକ୍ଷ୍ମୀ ପୂଜା ଦିନେ ବନେ ବନେ ଶାଢ଼ୀ ଘିନି ଦଉଛେଁ ନେ। ଆରେ ସମ୍ବଲପୁରୀକେ କେଁ କରବୁ ତା? ଯେ ଗୁଟେ କାମ କର, ଟଙ୍କା 200 ଦେ, ମୁଇଁ ହେ ଭାଟି ନୁ ଦେସି ଆର୍ ଦୁଇଟା ପାଉଚ ମାରି ଦି କରେମି। ହେଟା ଜାନିଛ? ହଁ। 3000 ଟଙ୍କିଆ ସମ୍ବଲପୁରୀ ଶାଢ଼ୀ କିନିବି, ହଁ, ଆରୁ 3000। ଆରୁ 1000 ଗୋଟେ ସେନ ପାଉଡର କିନିବି। ଏ ବା, 1000 ଟଙ୍କା ସେନ ପାଉଡର। ହଏ ଗୋ, ଆରୁ 1000 ଗୋଟେ ଜାନିଛ? କେଁ କରବୁ 1000 କେ ଆରୁ? ବାବୁ ହେବା ଔଷଧ ଖାଇବି ଗୋ। ଏ ବନେ କଥା କହିଲୁ ରେ ହଲହଲି। ତୋର ଆର୍ ମୋର୍ ବିହା ହେଲାଟା 59 ବରଷ ହେଲାନେ। ହେଲେ ତୋର ପେଟେ ପିଲା ନି କି ମୋକେ ବୁଆ ବଲବାର ଶବ୍ଦ ନେଇ। ସେ କାର୍ ଲଗେ ଯିବୁ ଆର୍ ଔଷଧ ଖାଇବୁ? ଏ ମାନେ ପଶୁ ଡାକ୍ତର ପାଖକେ ଯିବି ଗୋ। ତାପରେ କହିଛୁ ରେ ହଲହଲି। ଏ ପଶୁ ଡାକ୍ତର ଲଗେ ଯିବୁ ଆର୍ ଔଷଧ ଖାଇବୁ। ଦୁଇଟା ମେଲଛା ଛୁଆ ହେବା। ମୋକେ ମା ବଲବା ଆର୍ ତୋକେ ବୁଆ ବଲବା। କଥା କହୁଛ ଗୋ? ହଁ। ତମକେ ବୁଆ ବଲବା ଆର୍ ମୋକେ ମା ବଲବା। ମୋକେ ବୁଆ ବଲବା। ହଏ। ଆର୍ ତୋକେ ମା ବଲବା। ବନେ କଥା ହେ। ଆର୍ ଗୋଟେ ଜୋର ଜାଦା ଖେଇଦେବୁ ନେଇ କେ, ଏକା ସଙ୍ଗେ ତିନଟା ହେବା। ଆମର ପିକୁ ଦାକେ ବି ବଡୁ ବଲବା, ବଡୁ। ହେବା। ନାଇଁ ଗୋ। ହଁ? ଆମେ ଖେଲି ନି ପାରୁ ଗୋ। ଇଏ ବା, ଖେଲି ନି ପାରୁ? ହଏ। କେନ୍ତା ସେ କନୁ? ତମର ଗାଁ କେନେ ଗୋଟେ ଯିବ ହୋ, ଧରା ଧରି କରବ ରେ ଗୋ ମା ମାନେ। ନାଇଁ ହେଲେ ପଶୁ ଡାକ୍ତର ନା ମିଲସି କେ ଏଇଟା ପିଲା ହେବା ମେ ଔଷଧ। ହେଟା ତ ବଇ ଗୁନିଆ ଲାଗେ ଯିବାଟା ବେଡ଼ି। ହଏ। ହଁ, ଦେ ଚାଲ, 200 ଟଙ୍କା ଦି ଦେ, ତୁଇ ଆର୍ ମୁଇଁ ଭାଟି ନୁ ଆସି ଦେ। ଦେ। ଦାଦା ଘରକେ କାମ କରୁଛେ ଯେ ପେଟ୍ ନାଇଁ ପୁରୁଛେ ଯେ, ଇଟା ମଦ ପିଇ ଯିବା ଲାଗି ମତେ ମାନୁଛ ଅବସ୍ଥା। ଦିଆ, ଦେଖ ଗୋ, ଇଟା କଥା କରୁଛେ କେ? ଏ ମା ମାନେ, ତମେ ହେଲେ କହିଦିଅନି ଗୋ, ଟଙ୍କା 200 ଦେଲେ ତାର ସରି ଯାଉଛେ କେ? ହେଁ? ଏ ହରନି, ଟେନସନ ନି ହରେ ରେ, ଦି ଦେ। ମୋକେ ଗୋଟେ କା ପାଉଜ ନି ମାରଲେ ମୋର ମନ ଶାନ୍ତି ନି ଲାଗେ। ନାଇଁ ଦେ ଗୋ। ହେଁ? ନାଇଁ ଦେ। ମୋର ସୁନା, ମୋର ଗେଲୁ, ମୋର ପୁଚକୁ। ଆରେ ହୁଲୁଲୁଲୁ, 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 ହୁଲୁଲୁଲୁ ରେ। मेरे हलहली आया, मेरे दिल को चुराया। ଆରେ ହୁଲୁଲୁଲୁ, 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 ହୁଲୁଲୁଲୁ ରେ। ହଏ ଗୋ, ତମକେ ବି ଟାଇମ୍ ହେଇଯାଉଛେ, ରଜା ଘରକେ ଯିବ। ହଏ, ହଏ, ରଜା ଘର କମାନି କରି ଯିବାର ଅଛେ, ଜାନଛୁ ନେ? ହାଁ? ଚାଲ, ଚାଲ, ଚାଲ। ନାଇହେଲେ ତୁଇ ବି ଆର୍ କାର୍ ହାତ ଧରି କରି ପଲେଇ ଗଲେ ମୋର୍ ଭେଟ୍ ସରି ଯିବା। ହାଁ? ଚାଲ ଗୋ, ଚାଲ। ହେନ୍ତା ନାଇଁ ହେ। ହଁ। ଏ ଧନ କେ କଟ କଟ ଯାଉଛେ ଗଡ଼ି ଗୋ, ଶଗଡ଼ ଗାଡ଼ି।